ଆଜ୍ଞା ନମସ୍ତେ, ଭଲରେ ଥାନ୍ତୁ ସମସ୍ତେ। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛି ଆପଣଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ସତ କହିଲେ ସତ୍ୟ ଦାସ। ଆଜ୍ଞା, ଆପଣମାନଙ୍କୁ ସବୁଦିନ ବଢିଆ ବଢିଆ କଥା ମାନେ ମୁଇଁ କହୁଛେ, ବହୁତ ଗବେଷଣା କରିକରି ବହୁତ କଥା ଆପଣମାନଙ୍କୁ ମୁଇଁ କହୁଛେ, ଅନୁଭୂତିରୁ କହୁଛେ। ଇଟା ଆପଣମାନଙ୍କୁ ଶୁନିକରି ଭଲ ଲାଗୁଛେ, ଆପଣମାନେ ବଢିଆ ବଢିଆ କମେଣ୍ଟ ଦଉଛନ୍। ସେ କମେଣ୍ଟ ଶୁନିକରି ଆଉ ଟିକେ ମୁଇଁ ଉତ୍ଫୁଲ୍ଲିତ ହେଇକରି ଆହୁରି ବଢିଆ ବଢିଆ କଥା ଆପଣମାନଙ୍କୁ କହୁଛେ। ଆଜ୍ଞା, ଆଜି ଯେନ୍ କଥାଟା ମୁଇଁ ଆପଣମାନଙ୍କୁ କହୁଛେ, ସେଟା ହଉଛେ ଫେର୍ ଜଣେ ଭିକାରୀର କଥା, ଯେନ୍ ମାନେ ମଗନିଆ ମାନେ ଥିସନ୍, ମାଗୁଥିସନ୍। ମାନେ କେତେ ବ୍ୟସ୍ତ ବହୁଳ ଭିକାରୀ ମାନେ ଦୁନିଆରେ ଅଛନ୍। ଘରକେ ଗୁଟେ ଭିକାରୀଟା ମାଗି ଆସଲା ବଏଲେ ମନ୍ଦିରକେ ଯାଇଛନ୍ ଆଜ୍ଞା, ଆସିକରି ଘର ବାଟେ ମାଗଲା, "ଆଜ୍ଞା, ଆଜ୍ଞା, ଆଜ୍ଞା, ଘରେ ଅଛନ୍ କେଁ?" ଘରୁ ତାଙ୍କର ମିସେସ୍ ବାହାରଲେ ବଏଲେ, "କାଁ ବୋଲୁଛ?" "ନାଇଁ, ଆକ୍ଚୁଆଲି ଆଜ୍ଞାଙ୍କର ସାଙ୍ଗେ ମୋର ଟିକେ କାମ ଥିଲା।" "ଆଜ୍ଞାଙ୍କର ସାଙ୍ଗେ କାଣା କାମ ଥିଲା ମତେ କହ, ମୁଇଁ କହିଦେବି।" "ନାଇଁ, ଆଜ୍ଞାଙ୍କର ସାଙ୍ଗେ କାଣା କାମ କି, ଯେଭେ ମାଗଲେ ଆଜ୍ଞା ବୋଲୁଛନ୍, ଆଜି ନାଇଁ ନ କାଲକି ନେବୁ, ଆଜି ନାଇଁ ନ କାଲକି ନେବୁ, ଆଜି ନାଇଁ ନ କାଲକି ନେବୁ। ଏନ୍ତା ଉଧାରୀ ଦେଇ ଦେଇକରି ଆଜ୍ଞାଙ୍କର ମୋର ଟଙ୍କା 300-400 ହେଇଗଲା। ଆଚ୍ଛା। ଆଜ୍ଞା ମୋର ଉଧାରୀ ଲାଗିଛନ୍ 300-400 ଟଙ୍କା। ଆଉ ଆଜି ଆଇବୁ ବୋଲୁଥିଲେ, ଫେର୍ ଆଜି ଫେର୍ ମନ୍ଦିରକେ ଯାଇଛନ୍ ବୋଲୁଛ। ଏନ୍ତା ଉଧାରୀ ପଡି ପଡିକି ଆମେ ଭିକାରୀ ମାନେ ପୁରା ବର୍ବାଦ ହେଇଗଲୁନ। ମୁଇଁ ତ ବିଶେଷ କରି 3 ଲକ୍ଷ 4 ଲକ୍ଷ ଟଙ୍କା ମୋରଟା ବାହାରେ ପଡଲାନ।" ତେଣୁ ଆଉ କହିଦେବା ଆଜ୍ଞାକେ ଆସିଥିଲା ସେ ବୋଲିକିରି, ଇଥର ଯେନ୍ତି ହେଲେ ମତେ ଦେବେ। ଏନ୍ତା ହିସାବେ ସେ ଯାଇଛେ ଆଗକେ, ଆର୍ ଗଲା ଉତାରୁ ବିଭିନ୍ନ ଜାଗା ସେ ମାଗି ମାଗି ଯାଉଛେ। ଆର୍ ଗୁଟେ ଭିକାରୀକେ ଭେଟଲା, ତାର ସାଙ୍ଗ ଭିକାରୀ। ତାକେ ବଏଲା, "ଏ ଭାଇ, ଆଜି ତୁଇ ମଗାମଗି କରି ସାରିଲୁ ନ?" "ହଁ, ସାରିଲି ନ ବୋ, ବାକି ଉଧାରୀ ପଡୁଛେ କେତେ ଟଙ୍କା, ମହା ମୁସ୍କିଲ, ଲୋକର୍ ନେ ଉଧାରୀ ରହି ରହି କରି ମୁଇଁ ବର୍ବାଦ ହେଇ ସାରିଲି ନ।" ତାରୁ ସେ ତ ତାହାକେ ପଚାରଲା, "ଆଚ୍ଛା, ମୁଇଁ ଗୁଟେ ଜିନିଷଟେ ଭାବୁଛେଁ ବୋ, ଟିକେ ଟିକେ ମତେ କହ ତ, କେନ୍ତା ହେବା ଯେ।" "କାଣା ଭାବୁଛୁ?" "ନାଇଁ, ମୁଇଁ ଭାବୁଛେଁ ଆମେରିକାରେ ଗୁଟେ ଶିବ ମନ୍ଦିରଟେ ବନାଲେ କେତେ ଟଙ୍କା ଖର୍ଚ୍ଚ ହେବା?" "ଭାବୁଛୁ ତ? ଭାବବାରେ ବିଲକୁଲ କିଛି ଖର୍ଚ୍ଚ ନାଇଁ ହୁଏ, ଭାବି ମୁଡ଼ା, ତୁଇ ଭାବି ମୁଡ଼ା।" ଏନ୍ତିକି ସେ ଭାବି ମୁଡ଼ା ବୋଲି କହିଯାଇଛେ। ତାପରେ ଟିକେ ଆଗକେ ଆମେ ବଢିକିରି ଗଲା ବେଲକେ ଦେଖମା, ତାପରେ କାଣା ହଉଛେ ଘଟଣା, ଗୁଟେ ମନ୍ଦିର ପାଖର ଘଟଣା। ଗୁଟେ ମନ୍ଦିରରେ ଗୁଟେ ଭିକାରୀଟେ ଭିକ୍ଷା ମାଗୁଛେ, "ଆଜ୍ଞା, ଭିକାରୀକେ କିଛି ଦଉନ୍ ଆଜ୍ଞା, ଧର୍ମ ହେବା ଆପଣଙ୍କର, ଆଜ୍ଞା, ଭିକାରୀକେ କିଛି ଦଉନ୍ ବାବୁ।" ଏନ୍ତା ବୋଲୁଛେ। ଏତିଲକେ ଗୁଟେ ଲୋକଟେ ଆସିକି ତାକେ ଗୁଟେ ପାରୁଟିଟେ ଦେଇଦେଲା। ସେ ପାରୁଟିଟାକେ ଅତି ଯତ୍ନରେ ଶୁଙ୍ଘି ଶୁଙ୍ଘା କରି ବାପରା ରଖଲା। ତାର ବେଗ ମୁନାରେ ଯତ୍ନ କରି ରଖଲା ବେଲକେ ଏତିଲକେ ପଛାଡୁ ପୁଲିସଟେ ଆସଲା ଆର୍ ବଏଲା, "ଏଇ, କାଣା ରଖଲୁ ଭିତରେ?" "ଆଜ୍ଞା, କିଛି ନାଇଁ, ସକାଲୁ ସକାଲୁ କିଛି ନାଇଁ ଆଜ୍ଞା, ପଇସା ପତ୍ର କିଛି ବନି ନି ହୁଏ, ଆର୍ ଆପଣଙ୍କର ବଟି ଦେବାର ଲାଗି ସାର୍, ଟିକେ ମତେ ସମୟ ଦନ୍।" "ନାଇଁ, ନାଇଁ, ଯାହା ହେଲେ ତୁଇ ଗୁଟେ ରଖଲୁ ନା ବେଗ ଭିତରେ, ମୁଇଁ ଦେଖିଛେଁ।" "ସାର୍, ହେଟା ଜଣେ ଧର୍ମୀୟ ବ୍ୟକ୍ତି ମତେ ହେଟା ପାରୁଟି ଗୁଟେ ଦେଲେ ଯେ ପାରୁଟି ରଖିଛେଁ।" "ମୋର୍ 50% ଦେ ଦେ। ଆରେ ମୋର୍ 50% ଦେ ଦେ।" ସେନୁ ଭିକାରୀ ପାରୁଟି ଅଧା କାଟିକି ତାହାକେ ଦେଲା। ଏତ୍କି ବେଲକେ ଠିକ୍ ଇଏ ତାକର ପେଣ୍ଟ ମୁନାରେ ଭର୍ତ୍ତି ବି ବଲାକେ ପଛାଡୁ ଆର୍ ଜଣଙ୍କର ହାତ ଆସିକି ତାର ଖାନ୍ଦରେ ପଡଲା। ଇଏ ଉଲ୍ଟି କେବେ ବଏଲା କି ନାଇଁ, ସେଟା ହଉଛନ୍ ସେ ଅଞ୍ଚଳର ଚେୟାରମ୍ୟାନ। ଚେୟାରମ୍ୟାନ ଆଜ୍ଞା ବଏଲେ, "ଆଉ କେନ୍ତା ଅଛେ କନେଷ୍ଟବଳ ବାବୁ? ଠିକ୍ ଚାଲିଛେ?" "ହଁ ସାର୍, ଠିକ୍ ଚାଲିଛେ। ସକାଲୁ ସକାଲୁ ଏଟା ଯେ ବଇନି ଟିକେ ଆରମ୍ଭ ହେଇଛେ। ଆଉ ଆମର 50% ଆମକୁ ଦେଇଦିଅ ସାର୍, ଖଣ୍ଡେ ପାରୁଟି ଭିକାରୀ ନୁ ପାଇଛେ, ଆମର 50% ଆମକୁ ଦେଇଦିଅ।" ତାନୁ ସେ ପାରୁଟି ଫାଲେ ନେଇକିରି ପଲାଲେ। ଆଜ୍ଞା, ଇଟା ହଉଛେ ବର୍ତ୍ତମାନ ସେ ପିସିର ଯୁଗ, ମାନେ ଭିକାରୀ ନୁ କନେଷ୍ଟବଳ ବି ପିସି ନଉଛେ, ଆର୍ କନେଷ୍ଟବଳ ନୁ ନେତା ବି ପିସି ନଉଛେ। ଆର୍ ଇ ପିସି ନିଆ ନୁଇ ଭିତରେ ଆମେ ଜନତା ପିସି ହଉଛୁଁ ଆଜ୍ଞା। No, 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 no.